ହ୍ୟାଲୋ ସାଙ୍ଗମାନେ, ଆଜି ଗୁଟେ ଏନ୍ତା ବିଲେଇ ସାଙ୍ଗେ ଗୁଟେ ଘଟଣା ଘଟିଛେ। ଆମର୍ ପଡ଼ାନେ ବିଲେଇ ଛୁଆମାନେ ବହୁତ୍ ହେଇଛନ୍, ଆରୁ ମାକଡ଼୍ ମାନେ ବି ବନେ ଗୁରା ଅଛନ୍। କୋମନାରେ ଏତ୍କି ମାକଡ଼୍ ଅଛନ୍ ଯେ କାଏଁ କଥା କହବ। ଆରୁ ତ ଗୁଟେ ଛୁଆକେ ତିନ୍ ଚାରିଟା ମାକଡ଼୍ ଆସ୍ନେ ଆର୍ ଏତ୍କି ଜୋର୍ ସେ ନର୍ଦାଲେ ଯେ ସେ ବିଚାରୀ ନିଜର୍ ଜୀବନ୍ ବଚାବାର୍ ଲାଗି ଚଘିଗଲା ସିଧା ସାବୁନ୍ ଗଛ୍କେ। ଚଘବାର୍ ବେଲ୍କେ ଚଘି ଦେଲା, ଉତରି ନାଇଁ ପାରବାର୍ ନା। ଉତରବା ବେଲେ ଡେଗି ଡୁଗା ଦେବା ବେଲେ ଜୀବନ୍ ପଲେଇ ଯିବା ବୋଲିକରି ମୁଇଁ ତାକେ ବଚେଇ ବୁଚା ଦେଖଲି, ଚଘି ଚୁଘା ଦେଖଲି, ଚଘି କରି ବେଲେ ଏ ପାଖୁ ରେଖା ଉତରେଇ ଦେଖଲି, ନାଇଁ ଉତରଲା। ଲାଷ୍ଟକେ ମୋର୍ ହଜବେଣ୍ଡକେ କହଲି ଯେ ସେ ଉତରଉଛନ୍, ଉତରଉଛନ୍ ଯେ ସେ କାଏଁଟା ଭାବୁଛେ, ମକେ ମାରିଦେବେ କି ପିଟି ଦେବେ, କାଏଁଟା ଭାବୁଛେ। ଆରୁ ସେ ବିଲକୁଲ୍ ଉତରବାର୍ ଲାଗି ଏଖା ଚେଷ୍ଟା ନାଇଁ କରବାର୍, ପୁରା ଡାହିକେ ଧରି ପକଉଛେ। ତାପରେ ଉତରାଲାକେ କିନି କେନ୍ତି କେନ୍ତି କରି ପୁରା ସେ ଧରସକଲେ ଉତରିଲା। ଉତରି ସାରଲାକେ ସେ ବାବୁ ସାଙ୍ଗେ ପୁରା ମିଶିଗଲା। କେନ୍ଟା ଭାବଲା ସେ କି ଇମାନେ ମକେ ବଚାଲେ ବୋଲିକିନା ଭାବଲା, କାଣା ଭାବଲା ଯେ ପୁରା ବାବୁ ସାଙ୍ଗେ ମିଶିଗଲା। ଆରୁ ବାବୁ ଯେନ୍ ଆଡ଼େ ଗଲେ ସେ ଆଡ଼େ ଯିବା, ଯେ ଯେନ୍ତା ବେଲେ ଯେନ୍ଟା ଖାଇବି ବୋଲବା, ଯେନ୍ ଲଗେ ବସିଥିବି ବୋଲବା, ସେ ପାଖେ ଏକା ସେ ବିଲେଇ ରହବା, ପୁରା ଫ୍ରେଣ୍ଡଲି ଏନ୍ତା ମିଶିକିନା ରହିଗଲା।